କାଁ ଦେମି? କାଁ ଦେମି? ତ ସାଙ୍ଗମାନେ ଦେଖୁନ୍, ଇଟା ବାବୁ ମୋବାଇଲ ଦେଖା କେନ୍ତା କାନ୍ଦୁଛେ। ଇଟା ଇହା ତୁନ ପଡ଼ିଗଲା, କାନ୍ଦୁଥିଲା ପିଲା। କାନ୍ଦୁଥିଲା ସାଙ୍ଗମାନେ, ଠକୁଛେ। ଦେଖ ତାର ଏକ, ଦେଖ ତାର ଏକ, ଦେଖ। ହସି ନେଲା ରେ, ହସି ନେଲା। ବଜାବେ ତ ରସି ରେ, ବଜାବେ ତ। ହାଏ କହିନେ। ହାଏ ଫ୍ରେଣ୍ଡ କହିନେ। ତ ବାବୁ କଥା ମାନୁଛେ କି ନାଇଁ ମାନବା ଯେ, ଚାଲୁନ୍ ଟିକେ ପଚରାମା। କଥା ମାନସୁ ବେଟା? ସୁନୁ, କଥା ମାନସୁ, ମାରେ କଥା ମାନସୁ? ହେଁ? ମାନସୁ ନା କଥା? କଥା ବି କହି ନାଇଁ ଜାନବା, ଦେଖୁନ୍। କଥା ନାଇଁ ମାନେ କି ନାଇଁ, ହେଥିର୍ ଲାଗି ନାଇଁ କହବାର୍ କି କଥା ମାନସି ବୋଲି। କଥା ମାନସୁ କି ନାଇଁ ମାନୁ କହ? ମତେ ଇଟା ମୋବାଇଲ ଦେବେ ବୋଲିକିନା ଭୁଲତଉଛେ ବାବୁ, ଦେଖୁନ୍ ଇଟା। ବହୁତ ହୁସିଆର। ତାପରେ କାଣା କଥା କହୁଛେ ଦେଖୁନ୍। ତ ମୁଇଁ ପଢ଼ବି ଜାଗା ତୋର୍ ମାଉସୀ ସାଙ୍ଗେ ବୋଲିକରି କହୁଛେ, କେନ୍ତା କେନ୍ତା କରୁଛେ କହୁଛେ, ଦେଖୁନ୍ ଇଟା। ମୁଇଁ ନାଇଁ ଶୁନବାର୍ ଗୋ। କରି ଏନ୍ତା କଥା ମୁଇଁ କରିବ, ଏନ୍ତା କରି ମାନେ କଲି। ତ ଯା, ତୋର୍ ମଉସୀ ସାଙ୍ଗେ ପାଠ ପଢ଼ବୁ, ଯା। ଯା। ଦେଖୁନ୍ କେନ୍ତା ବେଡ଼ା ବେଡ଼ା କରୁଛେ। ବାବୁ ଇହାଦେ ପଢ଼ିଯିବା ତାର୍ ମଉସୀ ସାଙ୍ଗେ। ଓ ବଢ଼ିଆ ପଢ଼ସି, ପୁରା ମସ୍ତ ଆମର୍ ବାବୁ ପାଠ ଜାନସି। କାଣା କାଣା ଜାନସୁ ବତେଇ ନ ତ। ଆମର୍ ବାବୁ କି ନି ଆଜ୍ଞା ହେସି, ତାର୍ ମାମୁଁ କେ ପଢ଼ାସି। ତ ଇହାଦେ ତାର୍ ମାଉସୀ ସାଙ୍ଗେ ପଢ଼ବା, ତାର୍ ମାଉସୀ କେ ପଢ଼ାବା। ଯା, ଗୋଟେ ବାଡ଼ିଟେ ଧରିକି ଯା। ଚାଲ, ମତେ କେତେ ବଢ଼ିଆ ଇହାଦେ ପଢ଼େଇ ନଥିଲେ ଗୋ। କାଣା କାଣା ପଢ଼ୁଥିଲ ବେଟା? ମୋର୍ ମାମୁଁ ନଗଜାନ ଗଲେ ମୁଇଁ ନାଇଁ। ହେଁ? ମୋର୍ ସାଙ୍ଗେ ପଢ଼ବୁ, ଚାଲ, ମାମୁଁ ସାଙ୍ଗେ। ଚାଲ, ଚାଲ, ଚାଲ। ମୋର୍ ବୁଟୁ ଯିବା ଏଥର। ବାଏ କନି, ଫ୍ରେଣ୍ଡ ମାନଙ୍କୁ ବାଏ, ମୁଇଁ ଯାଉଛେ ପାଠ ପଢ଼ିବ। ବାଏ କନି। ମୁଇଁ ନା ଯା। ବେଡ଼ା ଏ ଦେଖ, ଏଇ ପରି ନା ଯେ। ତୁମେ ତ ଓଗୋ। ମୁଇଁ ଏନୁ ଘରେ ଘରେ କାମ କରି କରି ହାତ ଧୁଇ କରି। ହେଁ? କାମ କରି କରି ହାତ ଧୁଇ କରି। ଆଉ ମୋର୍ ମାମୁଁ। ତୁମକୁ କେ କବାର୍ ବେତିଲା? ମୁଇଁ। ତିଁ। ଏ ବୁଆ, ଉଏଲ୍ ବି ଖାଏସ, ପାତଲଘଣ୍ଟା ବି ଖାଏସ। ଆଉ ଦେଖ, ଆଗ ଉଏଲ୍ ମତେ ହା କହୁଥିଲା। ହଁ। ଏନକା ବଲ୍ ଟିକେ ଟିକେ ହଉଛେ ବେଲେ ହା ନା କରବା ଦେଖେ ନା। ଓହୋ, ହେନ୍ତା ହେ। ବଡ଼ ହେଲୁ ନା ତାର୍ ମାନେ, ହଇ ରେ। ମାନେ ଖେଇ ନେଲାନ। ଏ ନିତା। ହଁ। ଠିକ୍ ଅଛି। ତ ମୋର୍ ବାବୁକେ କବାର୍ କରି ବୋଲଛନ୍, ଦେଖ ଇଟା, ଉପାସି ପଖାଲ୍ ଯୁଡ଼ି ଦେଇଛନ୍। ନା ବେଟା, କବାର୍ କରି ବୋଲଛନ୍ ତତେ। ଏଟା କଣ ଚଟନି ନି? ଚଟନି ପତର୍। ଏ ଏନ୍ତା ଖାଏବାର୍ ମୋର୍ ଛୁଆର୍ ମୁଇଁ କେଭେ ନାଇଁ ଦେଖିଥିଲି ରେ। ବଡ଼୍ ହେଲାନ ମତେ ଲାଗୁଛେ। ଏଥର ବାପା ବଲମି, ହେଁ? କେଡ଼େ ରକମ୍ କରୁଛେ ଦେଖୁନ୍ ଇଟା। ହେଁ? କବାର୍ କରିଛେ ବୋଲି ବାସି ପଖାଲ୍ ଖାଉଛେ। ତୋ ଦାଦା ଚୋଟ୍ ହେଇଗଲେ। ମୁଇଁ ବଡ଼, ମୋ ଦାଦା ଛୋଟ୍, ମୁଇଁ ବଡ଼, ଆଉ ମୋ ଦାଦା ବଡ଼। ଆଉ ମୁଇଁ କିନି, ମୁଇଁ ଛୋଟ୍, ମୋ ଦାଦା ବଡ଼। ଆଉ ମୁଇଁ ବଡ଼, ଆଉ ମୋ ଦାଦା ଛୋଟ୍। ହଁ। ମୁଇଁ ଛୋଟ୍, ମୋ ଦାଦା ବଡ଼। ମୁଇଁ ବଡ଼। ହଁ, ଖା, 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 ଯହ କଥା ନାଇଁ, ଖା। କେଁ କବାର୍ କରୁଥିଲୁ? ଦେଖ। କେଁ କବାର୍ କରୁଥିଲୁ ବେଟା? ମୁଇଁ। ହଁ। ଅସ୍କତେ ଥିଲା ବେଲେ ମୁଇଁ ହେ ଝଗଡ଼ାରେ ଚେୟାର ଫିକୁଥିଲି। ହେଁ। ସଫା କରୁଥିଲୁ? ହଁ। ଏଇଟା ଆମେ ବସଉଛେ। ସେ ଯେନ୍ ଚେୟାରଟା ସାଚତେ, ହେଟା ସଫା କରିଦେଇଛେ। ଏ? ହଁ। ଜହ କବାର୍ ଟିକେ ନାଇଁ କରି ପକଉଛୁ। ହଁ ତ। ଟିକେ କମ୍ କବାର୍ କର୍ ବେଟା, ବଡ଼୍ ହେଲେ କରବୁ ଆଉ ଟିକେ। ଭୋଜି ଥିଲେ କେନ୍ତା ଖାଉଛେ ଦେଖୁନ୍ ନା ତ କିନି। ତୁମେ ପୁରା ବୁର୍ତେ ବୁର୍ତେ ମରିଯିବ। ଭାତ୍ ଯୁଡ଼ି କେତେବେଲା ଭାତ୍ ଖେମି ବୋଲି କେତେବେଲା ନାଇଁ କହେ ତ ମତେ ବହୁତ୍ ଖୁସ୍ ଲାଗଲା, ଯେନ୍ତା ପଖାଲ୍ ଖାଉଥିଲା ଦେଖିଲି ତ। ବାସି ଖେମି ବଲସି ତପଲା ପଖାଲ୍ କେ ବି, ତାର୍ ମାନେ ବାସି ହିଁ ବଲସି ପଖାଲ୍ କେ। ତ ହେଟା ଦେଇନେଇଥିଲି ଯେ ଖାଉଥିଲା, ମୁଇଁ ଗାଧି କରି ଆସ୍ଲି। ତ ଆପଣମାନଙ୍କୁ ଆମର୍ ମେଇ ପିଲାକର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଟେ କରିନେବେ।